ଛୁଟି, ରବୀନ୍ଦ୍ରନାଥ ଟେଗୋରଙ୍କର ଗୁଟେ ଅନମୋଲ ରଚନା। ମୋର୍ ସବୁ ଷ୍ଟୁଡେଣ୍ଟମାନେ ଇ କଥା ନିକେ ବାର ବାର ଶୁନବାର୍‌କେ ଇଚ୍ଛା କରସନ୍। ମୁଇଁ ବି ବେଡ଼ା ଯେତେ ଥର କହେସି, ଅଧା ବାଟେ ରହିଯାଏସି। ଆଖି ଧାର୍ ଧାର୍ ଲହ ବହେସି। କହେବାର୍‌ଟା ବଡ଼ା କଠିନ୍ ଏ। ଇ କଥାନିଟା ସେ ମୋର୍ ସବୁ ଷ୍ଟୁଡେଣ୍ଟମାନଙ୍କୁ ଡେଡିକେଟ୍ କରୁଛେଁ। କଥାନି ଛୁଟି। ଚକ୍ରଧରପୁର ଏକଦମ ଗାଉଁଲି ଗାଁଟେ, ନଏଦ୍ ଭିତରେ ଅଛେ। କେହି କେହି ମଜାତି ଆମର୍ ଏରିଆର୍ ଲଙ୍କା ବି କହେସନ୍। ସେ ଗାଁରେ ରହେସି ଫଟିକ୍। ବୟସ୍ ମାତ୍ର 14। ଘରେ ତାର୍ ବିଧବା ମା'ଟେ ଆଉ ଛୋଟ୍ ଭାଇ ମାଖନୁ। ମାର୍ ଖାଏବାର୍ ଡରେ ସ୍କୁଲକେ ନାଇଁ ଯାଏ। ତାର୍ ପାଖେ ତ ସବୁବେଲେ ବାହାନାର୍ ଷ୍ଟକ୍ ରହିଥିସି। ଗାଁନୁ ଛଅ ସାତଟା ପିଲା କୁଲଚିଛେ। ଫଟିକ୍ ସେମାନକର୍ ଲିଡର୍ ଏ। କାହାର୍ ବାଡ଼ି କାଣା ଫଲିଛେ ଆଉ କେତେଟା ଫଲିଛେ, ତାହାକେ ବେଶ୍ ଜଣା। ବିଧବା ମା କେତେ ବୁଝାସି ତାହାକେ, କେତେ କିରିୟା ନାଇଁ ଖୁଏଇଛେ ତାହାକେ, ତଥାପି ଚୁରା ହରା କରବାରଟା ନାଇଁ ଛାଡ଼ି। ଦିନେ ଦିନେ ଧୁମ୍ କାନ୍ଦସନ୍ ମା। ମୁଇଁ ମରିଗଲେ ଜାନବୁ, ତତେ ଆଉ ନାଇଁ କହେନ। ମା'ର୍ ଇଟା ମେନ୍ ଡାୟଲଗ୍। ଫଟିକ୍ ଇ କଥାରେ ପିଘଲି ଯାଏସି, ଆଉ ନାଇଁ କରେ କହେସି। ନିଜେ ବି କାନ୍ଦି ପକାସି, ମା'ର୍ ଲହକେ ପୁଛି ନେସି। ହେଲେ ତାର୍ ଆର ଦିନ ସାଙ୍ଗ ଭିଲକେ ଗଲା କି ଯେନ୍ତା କି ସେନ୍ତା। ଫଟିକ୍ ଦିନେ ସାଙ୍ଗମାନକର୍ ସାଙ୍ଗେ ନଏଦ୍ ତରାକେ ଯାଇଥିଲା। ଦେଖଲା ଗୁଟେ ବଡ଼ ଗଛ୍ ଖଣେ ପଡ଼ିଛେ। କିଏ ଭେଲ୍ ଡଙ୍ଗା ବନାବାର୍ ଲାଗି ରଖିଥିଲା। ଫଟିକ୍‌କେ ସରାରତ ସୁଝଲା। ପିଲାମାନେ, ଡଙ୍ଗା ବାହାମା ଆସ, ବୋଲିକରି ସମକୁ ଡାକଲା। ପିଲାମାନେ ପଚରାଲେ, କେନ୍ ଡଙ୍ଗା? ହେଦେ, ଡଙ୍ଗା ପଡ଼ିଛେ ଦେଖ, କହିକରି ସମକୁ ନେଇ ଆସଲା ଗଛ୍ ପାଖ୍‌କେ। ସମକୁ କହେଲା, ଏଟା କାହାର ଗଛ୍ ଜାନିଛ? ଏଟା ସେ ରେଙ୍ଗଟୁର୍ ଗଛ୍। ସେ ଯେନ୍ ଆମେ ଆମ୍ ଖାଇଥିଲା, ତାର୍ ମା ନ ବଢ଼େ ମାଡ଼ ଖୁଆଇଥିଲା। ଆସ ତାର୍ ହିସାବ କର୍ମା। ସବ୍ ଗଛ୍‌କେ ନଏଦ୍ ଆଡ଼କେ ଗୁଡ଼ଗୁଡ଼େଇଛନ୍। ସେ ଭିଲେ ଫଟିକ୍‌ର ସାନ୍ ଭାଇ ମାଖନୁ ବି ଥିଲା। ମାଖନୁ ମନା କଲା। ତାହାକେ ବହୁତ ବିରଝାଲେ, ଫିର୍ ବି ସେ ମନା କଲା। ଗଛ୍ ଉପରେ ଆସିକରି ବସିଗଲା। ଫଟିକ୍ ରାଗେ ହେଇଗଲା। ବନେଇକରି ବିଧାଡ଼ି ଦେଲା। କାନ୍ଦିଲ୍ ଘରକେ। ସେ ଯାହା ବି ହଉ, ଗଛଟାକେ ପକେଇ ନେଲେ ନଏଦ୍ ଭିତରେ। ସମିଆତି ଡଙ୍ଗାତି ଆର ଆଡ଼ୁ କିଏ ଗୁଟେ ଆଏଲା ତାକର୍ ଗାଁ ଆଡ଼କେ। 55 ବର୍ଷିୟା ଦରବୁଢ଼ା ଆସିକିରି ପଚରାଲା, ପାଠକ ଚତୁର୍ବେଦୀର ଘର୍ କେନ୍ ଆଡ଼େ? ପାଠକ ଚତୁର୍ବେଦୀ ନାଁଟା ବଡ଼ା ଅଡ଼ୁଆ ଲାଗିଛେ ଫଟିକ୍‌କେ। ନାଇଁ ଜାନିକିରି ବି ହେଲେ କହିନେଇଛେ ସେ ଆଡ଼େ। ପିଲାମାନେ ଧୁମ୍ ହସିଛନ୍। ଆରେ ଫଟିକ୍, ଚତୁର୍ବେଦୀ ତ ତୋର୍ ନାଁ। ଆହୁରି ଗୁଡ୍ଡି ଗୁଡ୍ଡି ହସିଛନ୍। ବେଲ୍ ବୁଡ଼ବାର୍ ସମିଆ ହେଇଯାଇଛେ। ସଭେ ସମକିରର୍ ଘରକେ ଯାଇଛନ୍। ଫଟିକ୍ ଜାନିଛେ, ଆଜି ମାଡ଼ ଖାଏବାର୍ ଲଗନ୍ ଅଛେ। ଡରେ ଡରେ ଘରକେ ଫେରୁଛେ। ଘରର୍ ସାମନା ଆଡ଼ୁ ନୁହେଁ, ଘରର୍ ପଛଆଡ଼ୁ ଢୁକିଛେ। ହେଲେ ମା ତ ସବୁ ଜାନିଛନ୍। ଫଟିକ୍! ରଡ଼ିକରି ଡାକ୍ ଛାଡ଼ିଛନ୍ ମା। ମୁହଁ ତଲ୍ କରିକିରି ଆଇଛେ ଫଟିକ୍। ମାଖନୁକେ ପିଟଲୁ ତୁଇ? ନାଇଁ ମା, ନାଇଁ ପିଟି। ଠକୁଛୁ? ନାଇଁ ମା, ସତ୍ କହୁଛେଁ। ସତ୍ ସତ୍ କହ। କିଏ କହେଲା ଗୋ ମା ପିଟିଛେଁ? ଡାକ୍ ତ ମାଖନୁକେ। କେଡ଼େ ଦମରେ ଫଟିକ୍ କହେଲା। ମା'ର୍ ରାଗ୍ ଆହୁରି ବଢ଼ି ଯାଇଥିଲା। ବାଡ଼ିଟେ ଧରିକରି ଦୁଇ ଚାର୍ ବାଡ଼ି ଦେଇଛନ୍। ହେ ଭଗବାନ, କାଣା କରମି ଇ ଛୁଆର୍ ବୋଲିକରି କାନ୍ଦି ପକେଇଛନ୍। ଇ ସମିଆତି କିଏ ଜଣେ ଡାକ୍ ଦେଇଛେ, ମାଲତୀ, ମାଲତୀ, ଅଛୁ କାଏଁ ରେ? ଆବାଜ୍ ଶୁନିକରି ଲହ ପୁସ୍ତେଲ୍ ପାଖ୍‌କେ ଯାଇଛି। ମୁହଁକେ ଟିକେ ଅନେଇଛି। ଦାଦା, ତୁଇ ଆସିଛୁ କହିକରି ମୁଡ଼ିଆଟେ ମାରିଛେ। ଘର୍ ଭିତରକେ ଆନିଛେ। ବିଶ୍ୱମ୍ବର, ତାର୍ ବଡ଼ ଦଦା, ବିହା ପରେ କଲକତା ପଲେଇଗଲା। ସେନ ଇହାଦେ ବିହା ବରପନ୍ ହୋଇକରି ରହିଯାଇଛି। ବହୁତ ଦିନୁ ଆଏମି ଆଏମି ବୋଲୁଥିଲା, ସମିଆ ନାଇଁ ପାଇ ପାରୁଥାଇ। ଆଇଛେ। ଦୁହେଁ ବସିକରି ଅନେକ ଘଣ୍ଟା ତକ୍ ଦୁଃଖର ସୁଖର ହେଇଛନ୍। ପିଲାମାନକର୍ ପାଠ୍ ପଢ଼ା ପଚରେଇଛେ ଦାଦା। ମାଲତୀ କହିଛେ, ମାଖନୁ ଭଲ୍ ପଢ଼ସି। ହେଲେ ଫଟିକ୍ ବହୁତ ଦୁଷ୍ଟ। ମୋର୍ ଜୀବନକେ ଏକଦମ୍ ନରକ କରିନେଇଛେ। ମୁଇଁ କମେଇ ଯିମି କି ତାର୍ କମ୍ପ୍ଲେନ୍ ବିଚାର୍ କରମି, କହିକରି କାନ୍ଦି ପକେଇଛେ ମା। ତୋର୍ ତ ଚଲବାରଟା କଠିନ୍ ରେ ବୁହେନ୍, ଦୁଇ ଦୁଇଟା ଛୁଆ କେନ୍ତି ସକଲୁଛୁ? ମୋର୍ ଅବସ୍ଥା ବି ହେତ୍କି ଭଲ୍ ନୁହେସେ ରେ ବୁହେନ୍, ନାଇଁ ହେଲେ ମୁଇଁ ତୁମକୁ ସମକୁ ନେଇ ଯାଏତି। ହେଲେ ତୁଇ ଯଦି ହଁ ବଲବୁ ବେଲେ ଫଟିକ୍‌କୁ ନେଇଯିମି, ଆଉ ସହରେ ପଢ଼ାମି। ମା କହେଲେ, ଫଟିକ୍ କାଣା ରହିପାରବା ଦାଦା? କାଏଁ ନାଇଁ ରହିପାରବା? ମୋର୍ ଦୁଇ ଦୁଇଟା ପିଲା ଛୁଆ ତିନ୍ହେ ମିଶିକିରି ପଢ଼ବେ। ଏକେସାରି ସ୍କୁଲ ଯିବେ, ଏକେସାରି ଆଇବେ, କିଛି ଅସୁବିଧା ନାଇଁ ହୁଏ। ମାମୁଁ ଡାକିଛନ୍ ଫଟିକ୍‌କେ। ଭଞ୍ଜା, ସହର ଯିବ? ହଁ ମାମୁଁ। ପାଠ୍ ପଢ଼ବ? ହଁ ମାମୁଁ। ମା'କେ, ଭାଇକେ, ଗାଁକେ ସୋର୍ ନାଇଁ କର ତ? ନାଇଁ ମାମୁଁ, ମୋର୍ ମା ତ ସବୁବେଲେ ମତେ ପିଟୁଥିସି, ମୁଇଁ ବିଲକୁଲ ସୋର୍ ନାଇଁ କରେଁ। ହେଲେ ଇ 14 ବର୍ଷିଆ ଛୁଆକେ କେନ ଜଣାଥିଲା ଜୀବନର ନିୟମ? ଆମେ ତାର୍ ସାଙ୍ଗେ ବେଶୀ ଗାଲି ହେସୁଁ, ଯାହାର୍ ସାଙ୍ଗେ ଆମର୍ ବେଶୀ ଗହିର୍ ସମ୍ବନ୍ଧ ଥିସି। ରାତି ରାଏତ୍ ବେଡ଼ିଂ ପଟା ରେଡି କଲା। ରାତି ମା'କେ ଝୁମ୍ରା ନାଇଁ। କେନ୍ତା କରବା ମୋର୍ ଗେହ୍ଲା? ରହିପାରବା କି ନାଇଁ? ଏତେ ତ ଚଗଲା ଏ, ମୁଇଁ ସିନେ ତାର୍ ସବୁ ସହି ଯାଏସିଁ, ଆଦି କେତେ ପ୍ରଶ୍ନ ତାର୍ ମନେ। ସକାଲ ପାଏତେ ପାଏତେ ତାର୍ ପାଖ୍କେ ଯାଇଛେ, ତାର୍ ମୁଡ଼େ ହାତ୍ ମାରିଛେ। ଫଟିକ୍‌ର ତାର୍ ବେଶୀ ଚିନ୍ତା। ଫଟିକ୍ ଉଠି ପଡ଼ିଛେ। ମା'ର ଆଁଖି ଦୁଇ ଧାର୍ ଲହ। ଫଟିକ୍, ତୁଇ ରହିପାରବୁ ବେଟା? ହଁ ମା, ବଢ଼େ ଦମ୍‌ରେ କହେଲା। ବାହାରବାର୍ ପୂର୍ବରୁ ଫଟିକ୍ ତାର୍ ଥୋପି, ଗୁଲେଟ୍ ଗୁଟା ଆଦି ଅନେକ୍ ଜିନିଷ୍ ମାଖନୁକେ ଦେଇଛେ। ମାଖନୁ ବଢ଼ା ଖୁସ୍। କିଛି ସମିଆରେ ମାମୁଁ ଭଞ୍ଜା ଦୁହେଁ ବାହାରଲେ। ଡଙ୍ଗାଥି ବସିକରି ଫଟିକ୍ ମାମୁଁକେ ଅନେକ୍ କଥା ପଚରଉଥାଏ। ସହରକେ ପହଞ୍ଚିଛନ୍। ଆଁ କରି ଫଟିକ୍ ସବୁ ଦେଖୁଥାଏ। କେତେ ଉସତ୍ ହେଉଥାଏ। ମନେ ମନେ ଭାବୁଥାଏ, ଗାଁର୍ ଲୁକେ କେତେ ବେଡ଼ାନ୍, ସହରଥି ତ ଅସଲ୍ ହୁସିଆର୍ ଲୋକ୍ ଅଛନ୍। ଠିକ୍ ହେଲା, ମୁଇଁ ହୁସିଆର୍ ମାନକର୍ ଭିଲ୍‌କେ ପଲେଇ ଆଇଲି। ଠିକ୍ ଘରକେ ପହଞ୍ଚିଛନ୍। ଛୁଆଟାକେ ଦେଖିକରି ମାଇଁ କେଡ଼େ ଉସତ୍ ହେଇଛନ୍। ଉସତେଁ କହିଛନ୍, ଯାହା ବି ହଉ, ବଢ଼ା ଦିନୁ ମୋର୍ କଥାଟେ ମାନଲ। ଗାଁକେ ଯାଇକରି ଗାଁନୁ ଗୁଟେ ନୌକରଟେ ଧରି ଆଇଲ। ମାମୁଁ କଥା କାଟିକରି କହିଛନ୍, ନାଇଁ ଶ୍ୱେତା, ଇଟା ମୋର୍ ବହେନର୍ ବଡ଼ଖା ପୁଅ। ତୁମେ ତ ଜାନିଛ ମୋର୍ ବହେନ୍ କେଡ଼େ ଦୁଃଖେ ଅଛେ। ଦୁଇ ଦୁଇଟା ପିଲା ଛୁଆ କେନ୍ଥି ପୁଷବା, କେନ୍ଥି ମନୁଷ୍ କରତା? ବଡ଼ ବାବୁ ଏଟା ଫଟିକ୍। ଅନାଥ ଆଶ୍ରମ ବନେଇ ଦିଅ ଘରକେ। ଧରମଶାଲା ଏଇଟା? ଆମକୁ ରହେବାର୍ ଜାଗା ନାଇଁନ, ଖାଇବାର୍ ପିଇବାର୍‌କେ ଘୋର ଅଭାବ, ଆର୍ ଗୁଟେ ଭଞ୍ଜାଟେ ଉଠେଇ ଆନଲ। କରିକିରି ଗର୍ଜି ଯାଇଛନ୍। ତାହାକୁ ଚୁପ୍ କରିକିରି ଉପର ବଖରାକେ ନେଇ ଯାଇଛନ୍ ମାମୁଁ। ଛୋଟ୍ଟେ ବଖରା, ବଖରାରେ ରବି ଆର୍ ରେଶମା। ଏ ପିଲେ, ଇଟା ଫଟିକ୍ ଏ, ତୁମର୍ ଭାଇ, ତୁମର୍ ସାଙ୍ଗେ ରହେବା, ତୁମର୍ ସାଙ୍ଗେ ପଢ଼ିଯିବା, ସଭେ ଏକାସାରି ରହେବ, ଏକାସାରି ପଢ଼ିଯିବ। ଭାଇ ବଲିଆ ରହେବାର୍ ଥିଲା, ହେଲେ ଦୁହି ଛୁଆ ତାର୍ ଶତ୍ରୁ ବନିଯିବେ, କିଏ ଜାନିଥିଲା? ମାଇଁର୍ ବ୍ୟବହାର୍ ଦିନ୍‌କେ ଦିନ୍ ଖରାପ୍ ହେତେଲ୍ ଗଲା। ତାର୍ ଛୁଆମାନଙ୍କୁ ସେ କେତେ ସରାଗ୍ ଆଉ ସ୍ନେହ କରୁଥିଲା, ଆଉ ଫଟିକ୍‌କେ କେତେ ଗାଲି ଗୁଲଜ୍। ଘରର୍ କେତେ କାମ୍ ବି ତାର୍ନୁ କରଉଥିଲା, ଆଉ ଭୁଲ୍ ହେଇଗଲେ ଅଜସ୍ର ଗାଲି। ଇଟା ତୋର୍ ମା ଶିଖେଇଛେ? ରାଁଡ଼ି, ଖାଲି ଭାତ୍ ଠୁସବାର୍ ଲାଗି ନିକେ ପଠେଇଛେ। ତାର୍ ମା'ର୍ ନାଁରେ କହେଲେ ବଢ଼ା ବାଧସି ଫଟିକ୍‌କେ। ଛୁଆମାନେ ବି କମ୍ ନୁହେଁସି। ସବୁବେଲେ ଫଟିକ୍‌କେ ଗାଲି ଖୁଆବାର୍ ବାହାନା ହିଁ ଖୋଜୁଥିସନ୍। ଫଟିକ୍ ସ୍କୁଲକେ ଗଲା। ବର୍ଷର ଅଧା ପାଠ୍ ପଢ଼ା ସରିଗଲାନ। କେନ୍ଥି ପାଠ୍ ଧରି ପାରତା? ସବୁ ମାଷ୍ଟରମାନଙ୍କରନୁ ଖାଲି ଗାଲି ଆଉ ମାର୍ ଖାଏଲା। ସବୁ ଜିନିଷ୍ ତାହାକେ ବୋଝ ମେତାର୍ ଲାଗି ବସଲା। ଦିନେ ମାମୁଁ କହେଲେ, "ଭଞ୍ଜା, ପଢ଼ା କେନ୍ତା ଚାଲିଛେ?" ଫଟିକ୍ ଅଧବାଟିଆ ମନରେ "ଭଲ୍ ଚାଲିଛେ" କହେଲା। "ଚିଠିଟେ ଲେଖ ସିନେ ମା'କେ।" ହଁ କହେଲା। ଚିଠି ଲେଖା ଆରମ୍ଭ କଲା। ମା, ମାମୁଁ ମୋର୍ କେତେ ଚିନ୍ତା କରସନ୍। ମାଇଁ ତ ତାର୍ନୁ ବେଶୀ। ମତେ ଗୁଟେ ବି କାମ୍ କରି ନାଇଁ ଦିଅନ୍ ମା। ଆଉ ରବି ଆର୍ ରେଶମା ମତେ ବହୁତ ସାହାଯ୍ୟ କରସନ୍। ଇନ ମୁଇଁ ଭଲ୍‌ସେ ଅଛେଁ ମା। ତୁଇ କେନ୍ତା ଅଛୁ? ମୁଇଁ ଜାନିଛେଁ ତୁଇ ଭଲ୍‌ରେ ଥିବୁ। ତୋର୍ ଚଗଲା ପୁଅ ତ ନାଇଁନ ନା? ତୁଇ ଭଲ୍‌ସେ ନିଶ୍ଚୟ ଥିବୁ ମା। ଘର୍ ମୋର୍ ସୋର୍ ନାଇଁ ପଡ଼ବାର୍ ଗୋ ମା। ରେଙ୍ଗଟୁ ରାମ୍ ଗଛେ ଆମ୍ ପାଚି ଯିବାନ ମେତାର୍ ଲାଗୁଛେ ଗୋ ମା। ମୁଇଁ ଭଲ୍‌ରେ ଅଛେଁ ଗୋ ମା। ଇତି ଫଟିକ୍। ରାତି ରାତି ବହୁତ କାନ୍ଦେ ଫଟିକ୍। ତାର୍ ମା, ତାର୍ ଘର୍, ତାର୍ ଗାଁ, ତାର୍ ଭାଇ ଆମକୁ ବହୁତ ସୋର୍ କରେ। ତାର୍ ସବୁ ସାଙ୍ଗ୍, ତାର୍ ସେ ଦୁଷ୍ଟାମି, ସବୁକେ ସୋର୍ କରି ଧୁମ୍ କାନ୍ଦେ। କେହି ଯେନ୍ତା ନାଇଁ ଜାନିଯିବେ ବୋଲିକରି ମୁଚଲାରେ ମୁହଁକେ ଜାକି କରି କାନ୍ଦେ। ଜୀବନଟା ବି କେଡ଼େ ବିଚିତ୍ର ଏ। ଘରର୍ ଲୁକେ ସାଙ୍ଗ୍ ସରଦା ପାଖେ ଥିଲା ବେଲକେ ତାକର୍ ସାଙ୍ଗେ କେତେ ଗାଲି ହେସୁଁ। ହେଲେ ଯେତେବେଲେ ତାକର୍ ଠାନୁ ଦୂର୍‌କେ ଯାଏସୁଁ, ହେମାନେ ହିଁ ବେଶୀ ସୋର୍ ପଡ଼ସନ୍। ତାହାକୁ ଦେଖବାର୍ ଲାଗି ମନ୍ ଆତୁର୍ ହେଇଯାଏସି। ହେନ୍ତା କିଛି ହଉଥିଲା ଫଟିକ୍ ସାଙ୍ଗେ। ଗାଁର୍ ହସ୍ଲା ଖେଲ୍ଲା ପିଲା ସହରେ ଗୁଟେ ମୂଷା ଛୁଆ ମିତାଲ୍ ହେଇଯାଇଥିଲା। ସୋର୍ କରି କରି ଦିନେ ଫଟିକ୍‌କେ ଜର୍ ହେଇଗଲା। ମାମୁଁ ସକାଲୁ ସକାଲୁ ଡାକ୍ତର ଦେଖାଲେ। ଇସ୍କୁଲ ନାଇଁ ଯିବୁ କହେଲେ। ନିଜେ ପଲାଲି ଅଫିସ୍‌କେ। ମାଇ ଡାକଲେ ଫଟିକ୍‌କେ। ତାର୍ ଦେହ ତତୁଥିଲା, ଥରୁଥିଲା। କାମଚୋର୍, କାମ୍ ନାଇଁ କରବାର୍ ଭଲ୍ ବାହାନାଟେ ଖୁଜିଛୁ ତ? ହେଲେ ମତେ ତୁଇ ନାଇଁ ଚିହ୍ନି। ଇ ବର୍ତନ ସଫା ନାଇଁ ହେବାର୍ ତକ୍ ତୋର୍ ଖାନା ପିନା ସବୁ ବନ୍ଦ। ପିଲାଟା ଥରତେଲ୍ ବର୍ତନ ସଫା କଲା। ସଫା କରି ସାରଲା କି ପିଲାମାନକର୍ ସାଙ୍ଗେ ସ୍କୁଲକେ ଗଲା। ସ୍କୁଲରେ ପାଠ୍ ପଢ଼ାତି କେନ ମନ୍ ଲାଗତା, ତାହାକେ ତାର୍ ମା ସୋର୍ ପଡ଼ଲା। ଏକଦମ୍ ଅନ୍ୟମନସ୍କ ହେଇ ବସଲା। ଗଣିତ ସାର୍ ଦେଖି ପକାଲେ। ଧୁମ୍ ଗାଲି ଖାଏଲା, ଛୁଟି ହେଲା, ଘରକେ ଆଏଲା। ହେଲେ ତାର୍ ବେଗ୍ କେନ? ତାର୍ ବେଗ୍ ହଜି ଯାଇଛେ। ମାଇର୍ ରାଗ୍ କହେଲେ ନାଇଁ ସରେ। ବେଗ୍ ହଜେଇ ନେଲୁ, ବହି ହଜେଇ ନେଲୁ, 15 ଟଙ୍କା ଜାନିଛୁ କେତେ ଏ? 15 ଟଙ୍କା। ପୁଡ଼ା ମୁହାଁ, ତୋର୍ ମା ହେଥିର୍ ଲାଗି ନିକେ ପଠେଇଛେ, ଆମକୁ ବରବାଦ କରବୁ? ମାଇର୍ ଟୁଣେ ଯାହା ଆଏଲା ତାହା କହେଲା। ମାମୁଁ ଆଏଲେ। ମାମୁଁ ଉପରେ ବି ବର୍ଷିଲେ ମାଇ। ଦେଖ ତୁମର ଗେହ୍ଲା ଭଞ୍ଜାର କାମ। ମନା କରୁଥିଲି ପଢ଼ି ନାଇଁ ଯାଅ ବୋଲିକରି। ହେଲେ କାହାର ମାନସି? ଗଲା କେଁ? ଉଧାର ବାଡ଼ି କରିକରି ମାମୁଁ ଫେର୍ ବହି ଖାତା ଘିନଲେ। ମାଇର୍ ଟର୍ଚର ବହୁତ ଚିହେଇଛେ ଫଟିକ୍‌କେ। ତାର୍ ମାକେ ସେ ବହୁତ ସୋର୍ କରୁଛେ। ମନେ ମନେ ସେ ନିଜକେ କହୁଛେ, ମା ଗାଲି ସିନେ ଦେସି, ହେଲେ ବହୁତ ସ୍ନେହ କରୁଥିଲା। ମତେ ମାଡ଼ ଦେଲେ ପହେଲା ତାହାକେ ଚିହୁଥିଲା। ମୁଡ଼କେ ତଲ୍ କରି ମାମୁଁର ପାଖକେ ଯାଇଛେ। ମାମୁଁ ହିସାବ କିତାବ ଥି ମାତି ଯାଇଛନ୍। ଭଞ୍ଜା, କାଣା କହୁଥିଲ ଭେଲ୍? ବହୁତ ସାହସ କରି କହିଛେ, ମାମୁଁ, ମୁଇଁ ଘରକେ ଯିମି। ଆରେ ଭଞ୍ଜା, ଇଟା ତ ନାଁ ଲେଖେଇଛୁଁ। ପାଠ ଭଲସେ ପଢ଼। ଆର ମାସ ଗଲେ କିନି ଦଶରା ଛୁଟି ଆଏବା। ଆର୍ ଦଶରା ଛୁଟିରେ ମୁଇଁ ତୁମକୁ ଘରେ ଛାଡ଼ି ଆଇମି। ମୁଡ଼ଟା ହଲେଇ ନେଇଛେ ଫଟିକ୍। ରାଏତ ସାରା ବହୁତ ଜର୍। ସକାଲେ ଜର୍ ବଢ଼ି ଯାଇଛେ। ମାମୁଁ ଚିନ୍ତିତ ହେଇକରି ଫେର୍ ଡାକ୍ତର ଡାକଲେ। ଡାକ୍ତର ଦେଖଲା, ଔଷଧ ଦେଲା, ଗୁଟେ ସପ୍ତାହ ତକ୍ ରେଷ୍ଟ ନେବାର୍‌କେ କହେଲା। ମାମୁଁ ବର୍ଷିଲେ ମାଇଁ ଉପରେ। ଛୁଆଟେ ଏ, ଗାଁ ଛାଡ଼ିକରି ଆସିଛେ, ମା ଛାଡ଼ିକରି ଆସିଛେ। ଛୁଆଟା ସ୍ନେହ ଖୋଜୁଛି। ତୁମେ ତ ମାଟି, ନିଜର ଛୁଆ ମେତାଲ ଦେଖ ଟିକେ। ନିଜର ଛୁଆ ମେତାଲ ଦେଖିଲେ କାଁ ହେତା? ସବୁ ତ ମୋର୍ ଦୋଷ କହିକରି କାନ୍ଦିଲ୍ ଯାଇଛନ୍ ମାଇଁ। ଦୁଇ ଛୁଆ ଇ ସବୁ ଦେଖୁଥିଲେ। ସେମାନେ ରାଗିକରି କହେଲେ, ଆମେ କେଡ଼େ ୱେନ୍ ହେଇକରି ଥିଲା, ଇ ଫଟିକ୍ ଆଏଲା କି ଘର ଆମର ଭାଙ୍ଗିଗଲା। ମା ବାପ ସବୁବେଲେ ଝଗଡ଼ା କରୁଛନ୍। ଫଟିକ୍ ଶୁନିକରି ଖୁବ୍ କାନ୍ଦଲା। ମାମୁଁ ଫେର୍ କାମକେ ଗଲେ। ମାଇଁ ତୋର୍ ରାଗ ଜଲୁଥିଲା। ଫଟିକ୍‌କେ ବର୍ତନ ମାଜବାର୍‌କେ ଡାକଲେ। ଫଟିକ୍‌କେ ବହୁତ ଜର୍, ସେ କେନ ପାରତା। ତାର୍ ଖାନା ପିନା ସବୁ ବନ୍ଦ କରିନେଲେ। ଛୁଆର୍ ଜର୍ ଆହୁରି ବଢ଼ିଗଲା। ମାମୁଁ ରାତି ଆସ୍ଲେ କି ଦୌଡ଼ିତେଲ୍ ଭଞ୍ଜାର ନିକେ ଯାଇଛନ୍। ଭଞ୍ଜାର ମୁଡ଼କେ ଟାମଡ଼ିଛନ୍। ଫଟିକ୍ ଉଠିଛେ। ମାମୁଁ, ଦଶରା କେବେ ଆଏବା? ଛୁଟି କେବେ ହେବା ମାମୁଁ? ମାମୁଁ, କେବେ ଘରକେ ଯିମା? ମାମୁଁ କିଛି ଉତ୍ତର ଦେଇ ନାଇଁ ପାରଲେ। ମାମୁଁର ଆଖି ଦୁଇ ଧାର ଲହ ବହିଗଲା। ଦିନକେ ଦିନ ଛୁଆର ଅବସ୍ଥା ଆଉ ଗୁରୁତର ହେଇ ବସଲା। ରାଏତ ଭର ଫଟିକ୍‌କେ ଚୁମରା ନାଇଁ। ତାର୍ ଆଖି ଖାଲି ତାର୍ ମା ଝୁଲସୁଛି। ରାତି ରାତ ପଲେଇ ଯାଇଛି। ରାତି ବହୁତ ଘଡ଼ଘଡ଼ି ଚଡ଼ଚଡ଼ି। ସକାଲୁ ଉଠଲେ କି ଫଟିକ୍ ନାଇଁନ। ଘଡ଼ଘଡ଼ି ମାରୁଛି, ବିଜୁଳି ଚଲୁଛି, ବହୁତ ବଡ଼ ସୁନାମି ଆସିଛି। ସରକାର ଡିକ୍ଲେୟାର କରିଛି, ଘରୁ ନାଇଁ ବାହାରବାର୍‌କେ। ଘନଘୋର ବର୍ଷା ଥି ସବୁଆଡ଼େ ଖାଲି ଅନ୍ଧାର। ମାମୁଁ ଚିନ୍ତିତ ହେଇ ପଡ଼ିଛନ୍। ଦୌଡ଼ିଛନ୍ ତାକର୍ ସାଙ୍ଗମାନକର୍ ଘରକେ। ସମକୁ ପଚରେଇଛନ୍, ଫଟିକ୍‌କେ ଦେଖଲ? ଫଟିକ୍‌କେ ଦେଖଲ? ସବୁଆଡ଼େ ବୁଲିଛନ୍, ସବୁଆଡ଼େ କିନ୍ଦରିଛନ୍। ହେଲେ ଫଟିକ୍ କାହିଁ ନାଇଁନ। ଫଟିକ୍ କେନ୍‌କେ ଗଲା? କିଛି ସୋର୍ ଶବଦ୍ ନାଇଁନ। ବହେନ୍‌କେ ଫିର୍ ଖବର ଦେଇ ପଠେଇଦେଲେ। କେନ୍ ଲାଜେ ତାହାକେ ମୁହଁ ଦେଖାବେ? କାଣା ଉତ୍ତର ଦେବେ ତାହାକେ? ସେ ଯେତେବେଲେ ପଚରାବା, ମୁଇଁ ତ ତତେ କେତେ ବିଶ୍ୱାସ କରିକିରି ମୋର୍ ପୁଅକେ ଦେଇଥିଲି, ମୋର୍ କଲଜାକେ ତତେ ଦେଇଥିଲି, ତୁଇ କାଣା କଲୁ? କାହିଁ ଗଲା ମୋର୍ ପୁଅ? ତ ମୁଇଁ କାଣା ଉତ୍ତର ଦେମି? ଭାବିକରି ବହୁତ ଚିନ୍ତିତ ହେଇ ପଡ଼ିଛନ୍। ଗୁଟେ ଦିନ, 2 ଦିନ, 3 ଦିନ ହେଇଗଲା, ପିଲାର ଦେଖା ନାଇଁନ। ପୁଲିସ ଥାନାରେ ବି ଏତଲା ହେଇଛେ। 5 ନମ୍ବର ଦିନ ଫୋନଟେ ଆସଲା। ଫଟିକ୍ ମିଲି ଯାଇଛେ। ନଏଦ୍ ତରାର ଗୁଟେ ଗାର୍ଡେନରେ ବସି ଭିଜୁଥିଲା, ଥରୁଥିଲା। ମା, ମା, ମା କହୁଥିଲା। ଫଟିକ୍‌କେ ଧରିକିରି ଘରକେ ନେଲେ। ସଫା କପଡ଼ାରେ ଭଲରେ ପୁଛଲେ। ତାର୍ ଟୁଣେ ଖାଲି ଗୁଟେ କଥା ଥିଲା, ମା, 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 ମା। ମା ଖବର ପାଇତେଲ୍ ନର୍ଦି ତେଲ୍ ଆସିଛନ୍। ପୁଅକେ ଧରି ପକେଇଛନ୍। ଫଟିକ୍ ବେଟା, ଫଟିକ୍ ବେଟା, ମୁଇଁ ମା, ତୋର୍ ମା, ତୋର୍ ମା ଆଇଛେଁ। ଆଁଖ୍ ଖୁଲ୍ ବେଟା, ଆଁଖ୍ ଖୁଲ୍। ଫଟିକ୍ ଆଁଖ୍ ଖୁଲିଛେ। ହେଲେ ତାହାକେ କିଛି ନାଇଁ ଦିଶବାର୍। ଚାରିଆଡ଼େ ଅନ୍ଧାର। ତାର୍ ଟୁଣୁ ଖାଲି ଗୁଟେ ଶବ୍ଦ ବାହାରୁଛେ, ମାମୁଁ, ଦଶରା କେଭେ ହେବା? ଛୁଟି କେଭେ ହେବା? ଘରକେ କେଭେ ଯିମା? ମା'କେ ବହୁତ ସୋର୍ ପଡୁଛେ ମାମୁଁ। ଦଶରା କେଭେ ହେବା? ଦଶରା କେଭେ ହେବା? ଛୁଟି କେଭେ ହେବା? ଘରକେ କେଭେ ଯିମା? ମା'କେ କହିନବ ମାମୁଁ, ମୁଇଁ ଜାନି ଜାନି ବହି ନାଇଁ ହଜେ। ମା'କେ କହିନବ ମାମୁଁ, ସେ ମତେ ଗାଲି ନାଇଁ ଦେବା, ମତେ ଗାଲି ନାଇଁ ଦେବା। ଇ ଶବ୍ଦରେ ଆଁଖ୍ ମୁଜି ନେଇଛେ ଫଟିକ୍। ଚିତ୍କାର କରିଛନ୍ ମା, ଫଟିକ୍, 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 ମୋର୍ ଧନ, ମୋର୍ ଘେଲା।